ଲୋକ୍ କହେସନ୍ ଟାଉନରେ ମଜା ଲାଗ୍ସି, ହେଲେ ମୋର୍ ହିସାବେ ତ ଗାଁରେ ହିଁ ମଜା ଲାଗ୍ସି। ହ୍ୟାଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ଆସିଥିସି ମୁଇଁ ବଲାଙ୍ଗୀରରୁ ଗାଁକେ। ଗାଁକେ ଆସିକରି ସନ୍ଧ୍ୟା ଆଡ଼େ ଟିକେ ବୁଲି ବୁଲା ଯାଏସି ଯେନ୍ତା ବଲସି ଯେ, ଦେଖସି ଯେ ଆମର୍ ଗାଁ ପିଲାମାନେ ସବୁ ଇଟ୍ ଧୁରଉଥିସନ୍। ଇଟ୍ କାଁ ହେଲା ଯେ ଧୁରଉଛୁ ବେଲେ ଆମର୍ ଗାଁରେ ଗୁଟେ ଜଗନ୍ନାଥ ମନ୍ଦିର ବନାବାକେ ଯାଉଛୁ। ଗୁଟେ ଟ୍ରିପ୍ ତ ଲୋଡ କରିଥିସନ୍ ଇଟ୍, ହେଲେ ଚାଲ୍ ଆର୍ ଗୁଟେ ଟ୍ରିପ୍ ଲୋଡ କରବାର ଅଛେ ବଲିକରି ମତେ ବି ଧରି ନେସନ୍। ବାକି ଯାହା ବି ବଲ, ଯେନ୍ ମଜା ଗାଁର ପିଲାମାନକର୍ ସାଙ୍ଗେ ଅଛେ, ସେ ମଜା ତ ଆର୍ କେନ୍ସି ଜାଗାରେ ହିଁ ନାଇଁ ନା। ଇଟ୍ ବେଟା, ଆଡଭେଞ୍ଚର ଲାଇଫ ଦରକାର ଅଛେ ବୋଲେ ମୋର୍ ଭିଡିଓ ଦେଖ। ଦେଖି ପାରୁଥିବ, ଏଇଟା ସବୁ ଇଟ୍ ବେଟା, ଆମର ଦଲ ଗ୍ୟାଙ୍ଗ। ଫାଇନାଲି ଏଇଟା ପହଞ୍ଚି ଯାଇଛୁ ଆମେ ଇଟ୍ ଗଦା ନିକେ। ଦେଖି ପାରୁଥିବ, ଏଇଟା ଆମର ଇଟ୍ ଗଦା ହେଇଛେ, ଏଇଟା ଆମର ଟ୍ରାକ୍ଟର ଲାଗାଲା। ଇଟ୍ ଉଟା ଅନଲୋଡ କରି କରି ପଲେଇ ଆସୁ ଆମେ ଆର୍ ଗୁଟେ ଜାଗାକେ। ଆର୍ ଗୁଟେ ଜାଗାକେ ଆସିକରି ଦେଖସୁଁ ଯେ ଇଟ୍ ଇନେ ତ କମ୍ ଥିସି, ହେଲେ ଆମର ପିଲାମାନେ ବେଶୀ ଥିସନ୍ ଇ ଜାଗାରେ। ଜଲ୍ଦି ଜଲ୍ଦି ଇଟ୍ ଲଦି ଦେଇକରି ପଲେଇ ଯାଉଥିସୁଁ, ଯେନ୍ତା ଯେ ବାଟେ ବି ଦେଖା ପାଏସୁଁ ଆର୍ ଦୁରା ଇଟ୍ ବୋଲେ ସେଟାକେ ବି ଲଦି ଦେସୁଁ। କି ଆମେ ଅଲଗା ଆର୍ ଗୁଟେ ଜାଗାକେ ପଲେଇ ଆସୁଁ ଇଟ୍ ଲଦବାର୍ ଲାଗି। ହେଲେ ଇ ଜାଗାରେ ଗୁଟେ ମିଶ୍ର ଏକା ତ ଗୁଟେ ଟ୍ରିପ୍ ପୁରେଇ ଦେଲା। ହେତ୍କେ ମତେ ଇ ଫଲ୍ଟେ ମିଲସି। ଆମର୍ ଗାଁରେ ତ ଏଟାକେ ଜାମ୍ କହେସୁଁ, ତମର୍ ଗାଁରେ କାଣା କହେସ ଯେ କମେଣ୍ଟ କର।